ଲକଡାଉନଟା କାଣା କଲା ବୋ? ଯେନ୍ ଆଡ଼େ ଦେଖବୁ ଖାଲି ଖାଲି ଲାଗୁଛେ। କେନ୍ସି ଆଡ଼େ ପୂଜା ପାଠ ନାଇଁ, କି ଯାତ୍ରା ପରବ ନାଇଁ, କି ମଜା ମଜଲିସ୍ ବି କିଛି ନାଇଁ। କାଣା କରବୁ ଦାଦା? କାଣା ସେ କରୋନା ମହାମାରୀ ଆଇଛେ, ସବୁ ତ ଲକଡାଉନ ହେଇକିରି ପଡ଼ିଛେ, ସବୁ ବନ୍ଦ ବାନ୍ଦ ହେଇକି ରହିଛେ। ସୋର୍ କରସି ଘାଏ ଘାଏ ବୋ। ଗୁଟେ ବଛର ତ ଗଲା ନୂଆଖାଇ କରୋନା କରୋନା ବୋଲି। କିଛି ବଜା ନାଇଁ କି ଗଜା ନାଇଁ, କିଛି ମଜା ମଜଲିସ୍ ବି ନାଇଁ। ହଁ ପରେ ଦାଦା, ଦେଖ ତ, ଲକଡାଉନ ନାଇଁ ଥାଇ ବେଲେ ଆମର ଗନ୍ତିଆର ପୁଅ ଜିତୁ ଆସିକରି କେତେ ଉତ୍ସାହ ଦାନ କରି ଦଉଥିଲା। ହେ ବଛର ତ ନାଚି ନାଚି ମୋର୍ ଅଟା ରହିଯାଇଥିଲା। ନାଇଁ ସୋର୍ କର ବୋ, ମତେ କାନ୍ଦ କାନ୍ଦ ବାଗିର୍ ଲାଗ୍ସି। ଗନ୍ତିଆର ପୁଅ ଆସିକରି ଗାଁ ଖୁଲି ଧୁଇଲ୍ ଉଡ଼େଇ ଦେଇଥିଲା 2 ବଛର ତଲେ। ତାରପରେ ଯେନ୍ ଗଲା, ଗନ୍ତିଆର ପୁଅର୍ ଆର୍ ମୁଇଁ ଚେହେରା ବି ନୁହେଁ ଦେଖେ ବୋ। କେନୁ ଆଉ ଦେଖବୁ? ଗଲା ଯେତେ ଗଲା। ଆଉ ଇତେ କରୋନା ଲକଡାଉନ। କେନୁ ଗାଡ଼ି ମଟର ଚଲୁଛେ ଯେ ଆଏବା, ଯଦି ଦେଖବୁ ତୁଇ। ଯେନ୍ତା ସେନ୍ତା କରି ଇ ବଛର ବି ଗଲା ବଛର ଲେଖେ ନୂଆ ଖାଏମା। ଆଉ କାଣା ମଜା ମଜଲିସ୍ କର୍ମା? ଜୁହାର ଭେଟଟା ହେମା ବୋ। ହେଟା ଆଉ ନାଇଁ ହଉ କେଁ ବୋ? 2 ବଛର ତଲେ କେନ୍ ମଜା ମଜଲିସ୍ ଥିଲା, ମଜା ମଜଲିସ୍ ପାଏବୁ। କାଣା ବୋ ଦାଦା ମାନେ, କାଁ କଥା ଲାଗୁଛ? ନାଇଁ ବୋ, କିଛି ନାଇଁ। ଲକଡାଉନ ତ ଦେଖୁଛୁ। ନୂଆଖାଇଟା ଆଏଲାନ, ଗଲା ବଛର ଲେଖେ ବରବାର, ଆଉ କିଛି ନାଇଁ ହୁଏ। କାଁ ଅସୁବିଧା ବୋ? ସବୁ ତ ଖୁଲଲାନ, ଗାଡ଼ି ମଟର ବି ଚାଲଲାନ। ଟାଉନ ଆଡ଼େ ଗଲେ ସିନା ଜାନତ, ରାଏତ ଗଡ଼ଗଡ଼ ଖାଲି ବନ୍ଦ ରହୁଛେ ଯା। ନା ବୋ, ଗାଡ଼ି ମଟର ଚଲଲାନ, ତାହେଲେ ଆମର ଗନ୍ତିଆର ପୁଅ ତ ଆସି ପାରବାର କଥା ବୋ। ହେଁ, କାଁ କଥା କହୁଛୁ ଦାଦା? ଆସବାର କଥା। ଆଏବା, ଆଜି ପରେ ଫୋନ କରିଥିଲା ଗନ୍ତିଆକେ। ଆସିଦେ, ଆସିଦେ ତାହାକେ। ଇ ନୂଆଖାଇ ଲେଖେନ୍ ନା ଲାଗଲା, କହେବୁ, ଇ ଲକଡାଉନରେ ବି। ବେଲେ ତ ମଜା ଆଏବ ଦାଦା, ମୋର୍ ମନ ପୁରା ଖୁସ୍ ହେଇଗଲା ବୋ। ଜିତୁ ଆସୁଛେ ଶୁନିକିରି। ଦେଖୁଥା, 2 ବଛର ତଲେ ଯେନ୍ତା କରିଥିଲା, ହେନ୍ତା ମାହୋଲ କରିଦେବା ଇଥର ଜିତୁ ଆମର। ମତେ ବି ବହୁତ ଉସତ ଲାଗୁଛେ ବୋ। ଏ ରାମୁ, ସତ୍ କହୁଛୁ ତ? ହଁ ବୋ ଦାଦା। ବେଲେ ତ ଗିଜଗିଜେଇ ଯିବା। ମାଲତୀ, ଏ ମାଲତୀ। ହଁ, ଯାଉଛୁ ଗୋ। ହଁ, କାଁ ବୋଲୁଛ କାଁ ଗୋ? ତୁଇ ବସ୍ ତ। କହ, କାଣା କହୁଥିଲୁ? ଶୁନ୍, ରାମୁକେ କହିକରି ବାବୁର କୁଠିକେ ସଫାସୁଫି କରେଇ ଦେଇଥିବୁ, ଆଉ ସକାଲୁ ସକାଲୁ ରାମୁକେ ପଠେଇକରି ଶିକାର ଅନାବୁ। ବାବୁ ଆଇଲେ ଖାଇବା ଶୁଖି ଶୁଖା ଯାଇଥିବା ନ। ହଁ, ଠିକ୍ କହୁଛ। ରାମୁ, ଏ ରାମୁ, ଏ ରାମୁ। ହଁ ଗନ୍ତିଆ, ଯାଉଛେଁ। ଶୁନ୍, ବାବୁ ଆଉଛେ ଯେନ୍ ସବୁ ସୁବିଧା କଲୁନ ତ? ହଁ ଗନ୍ତିଆ। ଡ୍ରାଇଭରକେ କହିଦେଲୁନ ତ ସକାଲୁ ସକାଲୁ ଏୟାରପୋର୍ଟ ପହଞ୍ଚି ଯିବା ବୋଲି? କହିଦେଇଛେଁ ଗନ୍ତିଆ। ହଉ। ଯେ ଗନ୍ତିଆ, ବାବୁ ଆଇବେ ବୋଲି ଗାଁ ଯାକର ଲୋକ୍ ଜାନି ପକାଲେନ। ହଁ। ଆର୍ ଯେନ୍ ଉସତଟେ ହଉଛନ୍, ନାଇଁ କହନ। ମୋର୍ ପୁଆ ପରେ ବିଦେଶେ ରହେଲା, ଇ ଗାଁ ନୁ ଯାଇକରି ବିଦେଶେ ରହେଲା। ଲେକିନ୍ ତାର୍ ମା ମାଏଟ୍ ଇ ଗାଁକେ ଏତେ ଭଲ୍ ପାଏସି ଯେ ବିଦେଶ ନୁ ସବକର୍ ଲାଗି କିଛି ଆନୁ ନା ଆନୁ, ସବକର୍ ଲାଗି ଖୁସି ଆନିଦେସି ବୋ। ହଁ, ହଁ, ହେଲା। ଯେ ପାଠ ଶାଠ ତ ପଢି ସାରିଲାନ, ବିହା ବୁହିଟେ କରେଇଦେଲେ ନାଇଁ ହେତା? ଆମେ ଚିନ୍ତାରୁ ମୁକ୍ତି ହେଲେ ପାଇଯାଏତା। କରାମା ଲୋ, ଚାକରିଟା ହଉ, ବିହା କରାମା, ଏତେ ନୁ ଚିନ୍ତା କରସୁ। ଏନ୍ତା ବିହା କରାମି, ଆର୍ ଏନ୍ତା ବହଟେ ଆନମି, ଯେ ପୁରା ପାଞ୍ଚ ଖଣ୍ଡ ଗାଁ ଦେଖୁଥିବେ, ଦେଖବୁ। ହଁ, ମା ସମଲେଇ ଦୟା କରୁନ୍, ମୋର୍ ପୁଅ ଭଲେ ଭଲେ ହେଲେ ଆସିଯାଉ। ଆରେ ତୁଇ କାହିଁ ଚିନ୍ତା କରୁଛୁ? ମୋର୍ ପୁଆ ପରେ, ତାର୍ ପାଦ୍ ଖାଲି ଆମର୍ ଗାଁ ଥି ପଡ଼ିଦେ, ଧୁଇଲ୍ ନାଇଁ ଉଡ଼ିଗଲେ କହେବୁ। ଭଲେ ଥା ରେ ବା। ଭଲେ ଥା ରେ ତ। କେନ୍ତା ଅଛୁ? ବଢ଼ିଆ। ମା? ଭଲ ଅଛି, ତୁଇ ଯେ କେନ୍ତା ଅଛୁ? ମୁଇଁ ବି ବଢ଼ିଆ ଅଛି। ଆଉର୍ ଆମର? ଭଲ ଅଛେ ବାବୁ। କେନ୍ତା ଏତେ ଲେଟ୍ ହେଲା ରେ ବାବୁ? ଆମେ ସକାଲୁ ଟାକିଛୁ ତୋତେ, ସଞ୍ଜ ବେଲ୍ ହେଇଗଲାନ ଦେଖ ତ। ପାଗଟା ଖରାପ ଥିଲା ବାପା। ଯେନ୍ ଟାଇମରେ ଫ୍ଲାଇଟଟା ଆସବାର କଥା, ସେଟା ଚେଞ୍ଜ ହେଇଗଲା। ହେଥିର୍ଲାଗି ଡିଲେ ହେଇଗଲା। ଆମେ କାଁ ଜାନୁ ସେ ଫ୍ଲାଇଟର କଥା ନା? ଆମେ ଆଉ କାଁ ଜାନୁଛୁ? ଚାଲ ତ, ଚାଲ ତ, ବୁଆ, ଚାଲ ଘରକେ ଚାଲ। ବସ୍, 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 ବସ୍। ତମେ ବସ ନା ବାପା। ବସ୍, ବସ୍, ବସ୍। ବସ୍ ରେ ବାବୁ, ବସ୍। ମୁଇଁ ତୋର୍ ଲାଗି ଉପମା ବନେଇଛେଁ, ଆନି ଦଉଛେଁ, ହେଁ? ଖାଇବୁ ତୁଇ? ତୋର୍ ହାତର ଖାଇବାଟା ବହୁତ ଜରୁରୀ। ବହୁତ ମସ୍ତ। ଯା, ଆନି। ହଉ, ଯା, ଜଲଦି ଯା, ଯା, ଯା। ଯେ ଭଲେ ଭଲେ ଆନଲୁ ତ ରେ ବାବୁ? ହଁ। ଡ୍ରାଇଭରଟା ସକାଲୁ ଯାଇଥିଲା ଜାନିଛୁ, ତୋତେ ଆନବାର୍ ଲାଗି। ଯେ ବାପା, ତମକୁ ତ ମନା କଲି, ଡ୍ରାଇଭରକେ ନାଇଁ କହି। ତୁମେ ବେକାର ବେକାର ଖରାପ। ବୁଆର ମନଟା ହେଲେ ମାନୁଛେ କାଁ ହେଲେ କହ? ତୋର୍ ବାପା କାଏଁ ରେ ବାବୁ, ତୁଇ ଆସ୍ବୁ ବୋଲି ଯେନ୍ ମୁସରଟେ ନିଆ ହଉଥିଲେ କେଁ? ତାକର୍ ସଙ୍ଗେ ତ ବିଦେଶକେ ହେଲେ ଉଡ଼ାଜାହାଜ ପଠେଇ ଦେଇଥିତେ। ନେ, ନେ, ଖାଇଦେ ଜଲଦି ନେ, ଥଣ୍ଡା ହେଇଯିବା, ଖା ଜଲଦି। ବହୁତ ଦିନ ପରେ ତୋର୍ ହାତରଟା ଖାଇବା କେ। ଖାଇଦେ। ମା ଗୋ। ହଁ? ବିଦେଶରେ ତୋର୍ ହାତର ଖାନା ଖାଇବାକେ ତରସି ଯାଉଛେ। ଆଉ ବିଦେଶରେ ଇ ସବୁ ଟେଷ୍ଟ କେନୁ କାଇଁ? ନାଇଁ। ଖା, ଖା। ମା ଗୋ, ହଁ। ତୋର୍ ଇ ହାତର ଖାନା ଖାଇକରି ମୋର୍ ପେଟ୍ ଭରି ଗଲା। ଆଉ ହେଥିର୍ ଲାଗି ମୁଇଁ ଫ୍ଲାଇଟ୍ ଥି ବି ଖାଇ ଦେଇଥିଲି। ତୁଇ ଇଟା ନେ। ହଉ, ଠିକ୍ ଅଛେ ସିନେ ରେ ବା। ତୁଇ ତୋର୍ ବାପା ସାଙ୍ଗେ କଥା ହେଲା, ହଁ। ମୁଇଁ ଇଟା ରଖି ଦଉଛେ, ହଁ? ଆଉ ବାପା, ରାତି ବି ତ ହେଇଗଲା। ଆଉ କେନ୍ ମୋର୍ ସାଙ୍ଗମାନକେ ଭେଟି ଯାଇଥାନ୍ତି। ସକାଳ ପାଉ, ଆଜି ଆମେ ଖାଇକରି ଶୋଇ ପଡ଼ମା। ହେଁ? ସକାଲୁ ଯିବୁ ରେ ବା। ସକାଲୁ। ସକାଲୁ ଯିବୁ। ଗାଁ ବି ବୁଲି ଆଇବୁ, ସବକର୍ ସାଙ୍ଗେ ଭେଟି କରି ବି ଆଇବୁ। ସକାଲେ ଆଇଥିତୁ ବେଲେ, ଘର ବାଟେ ଯେନ୍ ଭିଡ଼, କାହିଁ ସମ୍ଭଲି ପାରିଥିତୁ? ଜାନଲୁ? ଚାଲ, ଚାଲ, ଖାମା ଚାଲ। ଚାଲ, ଆଉ ଶୋଇମା। କାଲ୍ ସକାଲେ ଯିବୁ, ହେଲା? ହଁ। ଏ ଗୁଲଟୁ, ହେଟା ସେ ଗଅଁତିଆର୍ ପୁଅ ଏ ବୋ, ହେ ବିଦେଶ୍ ନୁ ଆସିଛେ। ହଁ ତା, ହଁ, ଆଏ ତ। ଆ ତ ଆ। ଆ। ଏ ମାଖନୁ ଦା, ଇ ଗଅଁତିଆର୍ ପୁଅ ଆଇଲା ଯେ ତମେମାନେ ଏତେ ଖୁସି ବୋ? କାଣା ଆନିଦେଇଛେ ତମର୍ ଲାଗି ବୋ? ଆରେ ବାବୁ, ଆମର୍ ଗଅଁତିଆର୍ ପୁଅ ଜିତୁ, ବିଦେଶ୍ ରୁ କିଛି ନାଇଁ ଆନି ସତ୍ ଏ। ହେଲେ ସେ ଯେତେବେଲେ ଆଏସି, ଯେନ୍ ଖୁସିଟା ଦେସି, ହେଟା ବଡ଼ କଥା ଏ। ତମେମାନେ ସବୁ ମୁରୁଖ ବୋ, କୁଆଁର୍ ବେଙ୍ଗ ତମେ। ତମେମାନେ ସବୁ ହେଲ ହଲିଆ, ଆର୍ ସେ ଗଅଁତିଆ। ତମକୁ ଚାଟି ମକରା ବୋଲି ଭାବୁଥିବା। ନାଇଁ ଦେଖବି କା ତମର ଦୁଇ ଜଣଙ୍କର ଉସତ? ଯେନ୍ ଉସତ ହଉଛ ନା, ଦେଖବି ଯେ। ଏ ଗୋ ଡମରୁ, ତୁଇ ତ 10 ବଛର ବାହାରେ ତାମିଲନାଡୁ ନ ରହେଲୁ। ତୁଇ କାଣା ଜାନବୁ? ଆମର୍ ଜିତୁ ଆମର୍ ଲାଗି କାଣା ନାଇଁ କରସି। ଦେଖବୁ ତ, ଇ ବଛର ନୂଆଖାଇକେ ଗାଁ ଥି ରହେବୁ ତ ଦେଖିନେବୁ। ଦେଖମି ନାଇଁ କାଏଁ ଯେ, କାଣା କରିଦେବା ତମର୍ ଲାଗି? ମୋର୍ କାଏଁ କମି ବୋ? ଇ ଗୁଲଟୁକେ ଦେଖ, ତାର୍ ମା ବୁଆ କିହେ ନାଇଁ ନ। ଚଲଉଛେଁ କି ନି ମୁଇଁ? ପଚରା ଇ ଗୁଲଟୁକେ। କହ ବୋ ଗୁଲଟୁ। ମୋର୍ ଡମରୁର ନାଁ ପୁରା ଭାଟିରେ ଚଲସି। ଯେତେ ବି ଯାଏସି, ଗୁଟେ, ଯୁଡ଼େ, ତିନିଟା, ଚାରିଟା ପୁରା। ଗୁଟେ ଯୁଡ଼େ କାଣା କହୁଛୁ ବୋ? ତୋର୍ ମା ବୁଆ ତ କେହି ନାଇଁ ନ। ଇତାର ପଛେ ସେତାର ପଛେ କୁକୁର ଲେଖେ ଲମ୍ ଲମ୍ ହଉଛୁ। ଛାଡ଼ ବୋ ଗୁଲଟୁ, ଇମାନେ କାଣା ଜାନବେ? ଇମାନେ କୁଆଁର୍ ବେଙ୍ଗ। ଗାଁ ନୁ ବାହାରଲେ କାଣା ଜାନବେ? ଛାଡ଼, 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 ଚାଲ, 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 ଚାଲ। ବସ୍ ତ, ବସ୍। ତାଙ୍କର କଥା ଛାଡ଼, ବସ୍। ଆଉ କେନ୍ତା ଅଛ ଭାଇମାନେ? ଆମେ ତ ଭଲ୍ ଅଛୁଁ, ତୁଇ କେନ୍ତା ଅଛୁ? ମୁଇଁ ବି ଭଲ୍ ଅଛେଁ। ଏଖେନ୍ ତୋର୍ ନିକେ ଯିବାର୍ କେ ହିଁ ଆମେ କଥା ହଉଥିନୁ। ଆଚ୍ଛା। ସେ ନୟନ ଆଉ କିଶନ କେ ଜୁଗିଥିନୁ, ବୁଝିଲୁ କି ନାଇଁ? ଏ ଜିତୁ, ଆ ବୋ, ବସ୍ ବୋ। ଠିଆ ହେଇଛି। ଆରେ ହଁ ବୋ ଭାଇମାନେ, ଏକାଟେ ତମେ ଯ କି ମୁଇଁ ଆସେ, ସାଙ୍ଗମାନେ ଭେଟ୍ ତ ପଡଲା। ହଁ ବୋ ଜିତୁ, ତୋତେ ଦେଖିକିନା ବହୁତ ଭଲ୍ ଲାଗଲା। ଆଉ ଆମର୍ ଜିତୁ ବିଦେଶେ ରହିକରି କେଭେ ନାଇଁ ବଦିଲଲା ବୋ। ହେତିର୍ ଲାଗି ତ ଗାଁ ସାରା ତାକେ ପସନ୍ଦ କରସନ୍ ଆମର୍ ଜିତୁକେ। ବିଦେଶେ ରହେଲେ ବି, ଟିକେ ହେଲେ ବି ତାର୍ ନୁ ଫୁଟାନି ନାଇନ ଆମର୍ ଜିତୁର, ବୁଝଲୁ? କାଏଁଥିରେ ଫୁଟାନି କରମି ବୋ? ଏ ପଇସାର? ଆରେ ନିଜର ଲୋକ୍ ପାଖେ ରହୁ। ପଇସା ତ ହଲିଆ ବି କମାସି। ଆରେ ଆମେ ସବୁ ସାଙ୍ଗେ ଥାଉଁ, ଆମର୍ ଗାଁ ଲୋକ୍ ମାନେ ସବୁ ଭଲସେ ଥାଉଁ, ତେବେ ଯାଇକରି ସିନେ ମୁଇଁ ବାହାରେ ଫୁଟାନି ମାରମି ବୋ। ବିଲକୁଲ ନାଇଁ ବଦଲଲୁ ବୋ ତୁଇ। ଆଉ ଗାଁରେ ସବୁ କେନ୍ତା ଚାଲିଛେ ବୋ? ଭଲ୍ ଚାଲିଛେ। ଆଉ ତୁଇ ଯେ କେତେ ଏକର ଚାଷ କରୁଛୁ? ବେଶୀ ନାଇଁ କରବାର୍ ବୋ। କାଣା ହେଲେ ଚାଷ କରବୁ? ଧାନ୍ ଗୁଡ଼ାକ ତ ମଣ୍ଡିରେ ପଡ଼ି ରହିଛେ, ବୁଝଲୁ କି ନାଇଁ? ଆଉ କାଣା ଲାଭ କରବୁ? ହଏ ବୋ ଆକାଶ, ସରକାର ତ ଏତେ ଯୋଜନା କରୁଛେ ଚାଷୀ ମାନଙ୍କର ଲାଗି, କାଣା ନାଇଁ କରବାର୍ ବୋ? ଛାଡ଼ ଛାଡ଼, ଯେନ୍ ଯୋଜନା, ଧାନ୍ ଯାକ ଦେଖବୁ ଯା, ପଡ଼ିଆ ଥି ପଡ଼ି ରହିକରି ଗଜା ହେଇଗଲାନ। ଆଚ୍ଛା, ମୁଇଁ ସେ ମାଖନୁ ବାବା ଆଉ ପେଟୁ କାକାକେ ଭେଟମି ବୋଲି ବାହାରିଥିଲି ବୋ। ଯେ ନା ବୋ ଜିତୁ, ଜାନଲୁ କି ନି? ସେ ରସିଆ ଦାଦା ନାଇଁ କେଁ? ହଁ। ମରିଗଲା ବୋ। ଏ, ବୋ। କେଭେ ବୋ? ମୁଇଁ ତ ଖବର ନାଇଁ ପାଇ। କାଣା ହେଇଥିଲା? କାଣା ହେବା ବୋ ଆଉ? ବୟସ ତ ହେଇଯାଇଥିଲା ନ। ଓହୋ। ଆର୍ ପାରୁ ବି ନାଇଁ ଥାଇ ହେଲେ। ଆଚ୍ଛା। ବେଲେ ବୋଉ ଘରେ କେନ୍ତା କରୁଛନ୍ ବୋ? କାଣା କରବେ ଆଉ, ହେଁ? ସେ ରସିଆ ବାବାର ପୁଅ ଗୁତି ଖଟି ଯାଉଛେ। ଆଉ ଯାହା କମଉଛେ ସେଟା ଆନିକରି ଚଲୁଛନ୍ ଆଉ। ଶୁନିକରି ବହୁତ ଦୁଃଖ ଲାଗଲା ବୋ। ଆଚ୍ଛା ଭାଇମାନେ, ମୁଇଁ ଟିକେ ଆଏସି। ହେଁ? ଯେ କାହିଁ ଅଛୁ ବୋ ତୁଇ? ରସିଆ ବାବୁ ଘରୁ ଟିକେ ଆଏସି ବୋ। ର, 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 ମତେ ବି ନେଇକି ଯା ତୋର ସାଙ୍ଗେ। ଯିବୁ? ହଁ, ହଁ। ବ, ବ, ବ। ଇଆଡ଼େ ଚାଲ ବୋ। ର ତ। କାହିଁ ଯାଉଛୁ? ର ତ, ର, ଘରୁ ଟିକେ ଆଏମା। ଏ ମା, ମା। ହଁ, କାଁ ହେଲା ରେ ବାବୁ? ମୋର୍ ଖାଇବାଟା ଟିଫିନରେ ଭରି ଦେ ତ। ଆଜି ସାଙ୍ଗମାନଙ୍କର ସାଙ୍ଗେ ନଦୀରେ ଗାଧମି, ଆର୍ ନଦଖଣିରେ ଖାଇମୁ। ଏ ମା, ମୋର୍ ଗାମଛାଟା ବି ଦେଇଥିବୁ। ହଁ, ହଁ, ଆନି ଦଉଛେଁ। ଜଲଦି କର, ଯିମା ପରେ। ଟାଇମ୍ ହେଲାନ। ବାବୁ, ନେ ଖାଇବାରଟା ଏଇଟା। ହେଲା, ସମକର ଲାଗି ଦେଇଛେଁ। ହଁ। ଆଉ ଏଇଟା ତୋର ଗାମଛା ଧର। ଠିକ୍ ଅଛି। ହେଲା, ବେଶୀ ଉତ୍ପାତ ନାଇଁ ହେବୁ ଲେକିନ୍। ତୁଇ ଯା ତ ଗୋ ମା, ଭିତରକେ, ମୁଇଁ ଆଉଛେଁ। ହଁ। ଏ କଇଟୁ ଦାଦା। ଏ, ଜିତୁ। ଚିହ୍ନି ପାରଲୁ? କେନ୍ତା ନାଇଁ ଚିହ୍ନିଥିବ? ଏ, ଆ, ଆ, ବସିଆ, ବସିଆ। ଏ ବା, କେତେ ଦିନ ପରେ ଆଇଛେ ରେ ମୋର୍ ଭାଇ? ହେଁ? ବସ୍, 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 ବସ୍। ଏ ବା, ହେଁ? ଆଚ୍ଛା, ମୁଇଁ ଆଇଲି ଯେ ତୁଇ ଖବର ନାଇଁ ପାଏ ଭାଇ? ନାଇଁ ତ ବୋ। ଗାଁ ଲୁକେ ବହୁତ ଲୋକ୍ ଦେଖି ଆଇଲେ ମତେ। ହଁ। ମୁଇଁ ମନେ ମନେ ତତେ ଖୋଜୁଥିଲି, ମୋର୍ କଇଟୁ ଦାଦା କାହିଁ ଗଲା ବୋଲି। କାଣା ଯାଇଥିତି ବୋ? ମା ମଲା ପରେ ନାଇଁ, କାମ୍ ବୁତା କରୁଛେଁ ବଲ୍ ତ। ହେଲେ ବି କିନି, ତିନ୍ ବେଲେ ଖାଇଲେ କିନି, ପାଞ୍ଚ ବେଲେ ଭୁକେ ରହୁଛେଁ। ଖାଇବାର୍ ଲାଗି ନାଇଁ ମିଲବାର୍। ମୁଇଁ ନାଇଁ ଜାନିଥିଲି ରସିଆ ବାବାର ମରବାର ଖବର। ବହୁତ ଦୁଃଖ ଲାଗୁଛେ। ଆଉ ତାକେ ଝୁରି ଝୁରି ମୁଇଁ କେନ୍ତା ରହିମି ଯେ, ମୁଇଁ ତ ଭାବି ନାଇଁ ପାରବାର। ଛାଡ଼ ରେ ଭାଇ, ବିଧିର ବିଧାନ ଏ, ଯେ ଆଇଛେ, ସେ ନିଶ୍ଚୟ ଯିବା। ଯେ ଦାଦା। ହେଁ? ତୁଇ ଯେନ୍ ହଲିଆ କାମ କରି ଯାଉଛୁ, ହଁ। ଇ ରସିଆ ବାବାର ବଜା ବଜାତୁ ବୋଲେ ନାଇଁ ହେତା। ବଜା? ଦେଖୁଛୁ, ତୁଇ ଦେଖୁଛୁ ତ କାଣା ଆଉ ହଉଛେ କେଁ କହ? ହେଁ? ଇ ବଜାନୁ ସୁର୍, ତାଲ୍, ପଏସା ପତର୍ କିଛି ନାଇନ। ଆଉ କିଛି ନାଇନ। ଦେଖୁଛୁ ପରେ ବିହାଘରେ ବଜା ବି ନାଇଁ ବାଜବାର ପରେ ବୋ। ହଟ୍! କାଁଜେ ହାର ମାନି ଯାଉଛୁ ବୋ ତୁଇ? ଇ ଗଣା ବଜା ବାଜଲେ ପୁରା ଧରତୀ ଥର ଥର ହେସି। ଆଉ ତୁଇ ଫେର୍ କହୁଛୁ କି ଗଣା ବଜା ଥି କିଛି ନାଇନ? ବୋଉ କାଇଁ ଗଲେ କି? ବୋଉ? ଏ ବୋଉ! ବୋଉ! ହଁ। ଏ ବୋଉ, ଦାଦା କାଁ କାଁଟା କହୁଛେ ଶୁଣୁଛ କି? ରସିଆ ବାବା ମରିଗଲା ବୋଲିକରି ତାର୍ ଶୋକ୍, ତାର୍ ପରମ୍ପରାକେ କାଣା ମାରିଦେମା କେଁ? କାଣା କହେମି ବାବୁ, ଇ ବଜା ବଜା ଥି କାଣା ଅଛି? କାମ୍ ନାଇଁ କଲେ ମୁଠେ ଖାଏମୁ କେନ୍ତା? ଆଜି ସେ ଗଲା ପରେ ତମର ଇ ଅବସ୍ଥା ଦେଖିକରି ମତେ ବହୁତ ଦୁଃଖ ଲାଗୁଛେ। ବୁଝୁଛେଁ ବୋ ଭାଇ, ତୋର କଥା ବୁଝୁଛେଁ। ହେଲେ ଘରର କର୍ଣ୍ଣା ଧରଲା ଲୋକଟା ଯଦି ଯେତେବେଳେ ଚାଲି ଆସେ, ଘରର ଅବସ୍ଥା ନାଇଁ। ଏନ୍ତା, ଏନ୍ତା। ଏ ଦାଦା। ହେଁ? ସେ ସବୁ ଛାଡ଼ ତ। ଏ ବୋଉ, ମୁଇଁ ଆଇଛେଁ ବେଲେ କାଣା ରାନ୍ଧିଛ ଟିକେ ଆନ, ଖାଏମା। ହେଁ? ତୁଇ ଆମର୍ ଘରେ ଖାଇବୁ? ହଁ, ମୁଇଁ ଖାଇମି। ଏ ବୋଉ, ତମେ ଆନ ତ। ଏ ବାବୁ, ତୁଇ ଇନୁ ଟିକେ ବସ୍ ତ। ତୁଇ ବସ୍। ମୁଇଁ ଆସୁଛେଁ। କେନ୍ତା କଥା କହୁଛୁ ତୁଇ? ତୁଇ ଗଅଁତିଆ ଘରର୍ ପୁଅ ହେଇକରି ଇ ବଜାବାଲା ଘରେ ଖାଏବୁ? ଶୁନ୍ ତ ଭାଇ, ତୁଇ ଆଜି ବି ସେ ଜାଏତ୍ ଅଜାଏତ୍ ଦେଖୁଛୁ? ଭଗବାନ ନାଇଁ କରୁନ୍, ତୁଇ କେତେବେଲେ ମରବାର୍ ହାଲତରେ ଥିବୁ, ଯଦି କିଏ ଟିକେ ଯଦି ତୋତେ ପାଏନ୍ ଆନିକରି ଦେଲା, ତୁଇ ତାକେ ପଚାରବୁ ଭେଲ୍, ତୁଇ କେନ୍ ଜାତିର୍ ଲୋକ୍ ଆଉ ବୋଲିକରି, ଛୋଟ୍ ଆଉ କି ବଡ଼ ଆଉ? ଯେ ହଁ ଯେ। ଆରେ ଆମର୍ ଭାବନା ଖରାପ ହେ ବୋ। ଦୁନିଆ ଥି ଭଗବାନ ଇ ମନୁଷ୍ କେ ବନେଇଛେ। ଆଉ ଇ ଜାତି ଅଜାତି ଆମର୍ ମନୁଷ୍ ମାନେ ବନେଇଛୁ। ଯଦି ଭଗବାନ ଜାତି ଅଜାତି ନାଇଁ ବନେଇ, ତ କାଣା ଆମେ ଭଗବାନ ନୁ ବଡ଼ କେଁ? ଯେ ଶୁନ୍ ତ, ଇଟା ଗାଁ ଏ, ଆର୍ ଗାଁର୍ ଚାଲିଚଲନ୍ ତ ଜାନିଛୁ। ଆରେ କିଛି ନାଇଁ ବାବୁ, ତୁଇ ଖାଲି ମୋର୍ ସାଙ୍ଗେ ଥା। କାଣା ଅଛି ଘରେ? କାଣା ଅଛି? ରାତିର ଭାତ୍ ଅଛେ ଆଉ ଝୁନଗା ଟିକେ ଭାଜିଛେଁ ଯେ ଅଛେ। କାଣା ଖାଇତେ ଦେବି ତାଙ୍କୁ? ବେଲେ, ଖେଇ ଦେମି କେଁ ତାକେ? ହେଁ? ସେ ଆମର୍ ଘରେ ଖାଇମି ବୋଲୁଛେ, ହେତ୍କି ଦିନୁ ଆଇଛେ, ହେଁ? ଆମର୍ ଖାନା ଦେଇଦଉଁ ପଛେ ତାହାକେ। କି ଖେଇ ଦେମି କହ? ନାଇଁ, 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 ତାହାକୁ ଡାକିକିନା ଆନ, ମୁଇଁ ଖାଇବାଟା ଆନିକିନା ଆସୁଛେଁ। ଏ ଭାଇ, ଆ, ଯିମା। ଇନେ ବସ। ତୁମେ ବି ଇନେ ବସ, ହାଁ? ହଁ। ଏ ରଜନୀ, କାଣା ରଖିଛୁ ଯେ ଆନ୍। କାଣା ଦେଖଲୁ ବୋ? ହେଁ? ଇଟା ହିଁ ଅଛେ ରେ ଭାଇ। ଇଟା ଆମର୍ ଗରିବ୍ ଘରର୍ ଖାନା ଏ ରେ ଭାଇ। ଭାଗ୍ୟ ଥିଲେ ନି, ଇଟା ମିଲସି, ନହେଲେ ନାଇଁ ବି ମିଲେ। ଏ ଦାଦା, ତୁଇ କାହିଁ ଏନ୍ତା ହେସୁ? ଏ ବୋ, ତମେ ଆସ ତ ଇନେ ବସ। ବସ ଇନେ। ଇନେ ବସ। ଆରେ, ତମକୁ ଲାଗୁଛେ ମୁଇଁ ଇନକେ ଖାଇ ଆଇଛେ? ନାଇଁ, ମୁଇଁ ତମର୍ ମନେ ମୋର୍ ଲାଗି କେତେ ଭଲ୍ ପାଇବାର ଅଛେ, ସେଟା ଦେଖି ଆଇଛେ। ଆରେ, ମୁଇଁ ନାଇଁ ଜାନବାର୍ କେଁ ତମର୍ ଖାଇବାରଟା ଏକେ ଆନିକରି ଇନେ ଥୁଇଦେଲନ ବୋଲି? ଆଉ ତମେ ଦୁଇଟା ଭୁକେ ରହବ? ତୋତେ ଆଉ କାଣା କହେମି ରେ ଭାଇ? ତମକୁ କିଛି କହେବାର୍ ଦରକାର ନାଇଁ। ଏ ବୋ, ତମେ ଇଟା ନିଅ ତ। ଆଉ ମୁଇଁ ହିଁ ଦେଇଛେଁ, ତମେ ଖାଇବ। ଏ ଆକାଶ, ଯା ତ ଆନବୁ ଯା, ମୋର୍ ଟିଫିନ ଡବାଟା। ହ୍ୟାଲୋ। ହଁ। ରଖ। ଏ ବୋ, ଏ ବୋ, ଆସ। ଇନେ ବସ। ଏ ଦାଦା। ହେଁ? ମୁଇଁ ଆନି ଦେଇଛେଁ ଖାନା। ମୁଇଁ ଆସ୍ଲା ପରେ ତମକୁ ଆଉ ଇ ଦୁଃଖ ନାଇଁ ହେବା, ଚିନ୍ତା ନାଇଁ କର। ବୋଉ, ଖୁଲ, ଖୁଲ, ଟିଫିନ ଖୁଲ। ଆରେ, ଗାଡ଼ି କର। ଲୋ ରେ ଭାଇ, ଏ ଖାନା ଦେଖିକରି ରେ, ମୋର୍ ତ ପେଟ୍ ପୁରିଗଲା ଲୋ। ଆରେ ଦେଖଲେ ନାଇଁ ହୁଏ ଦାଦା, ଖାଇବାର ବି ପଡ଼ବା। ତୁଇ ତ ଆମର୍ ଲାଗି ଭଗବାନ ହୋ। କିଛି ନୁହେଁ ବୋ, ମୁଇଁ କିଛି ନୁହେଁ। ଭଗବାନ ଭଗବାନ ଜାଗାରେ ଅଛେ। ଆରେ ଭଗବାନ ମତେ ବଡ଼ ମନଟେ ଦେଇଛେ ଯେ ତାକେ ସହେ ଜୁହାର କର। ଆରେ ମୁଇଁ ତମକୁ ମାନକୁ ଯେତ୍କି ଭଲ ପାଏସି, ତାରନୁ 100 ଗୁଣା ତମେ ମତେ ଭଲ ପାଏସ। ଆଉ ମତେ କାଣା ଦରକାର ବୋ? ଏ ଦାଦା, ତୁଇ କନ୍ଦା କୁନ୍ଦି ନାଇଁ କର ତ। ଏ ଦାଦା, ଦାଦା, ତୁଇ ନାଇଁ କାନ୍ଦ। ତୁଇ ଖା ଜଲଦି। ମୁଇଁ ବାହାରେ ବଇଛେ। ଖା, ଖା, ଖା। ଖା ବୋ, ଖା। ଏ ରୋହିଣୀ, ଯା, ଯା, ଥାଲି ଆନବୁ ଯା ଗା। ମାନିଗଲି ବୋ ଭାଇ ତତେ, ବୁଝଲୁ କି ନି? ଗାଁର ଲୋକର ମୁହେଁ ତୁଇ ଖୁସି ଆନିଦେସୁ, ବୁଝଲୁ କି ନି? କାଣା କରସୁ, କେନ୍ତା କରସୁ ଯେ କିଛି ବୁଝି ନାଇଁ ଆସି ତୋର କଥାଟା। ହେଥିର୍ ଲାଗି ତତେ ଭଲ୍ ପାଏସନ୍, ବୁଝଲୁ? କାଏଁଟୁ ଦାଦାର କାନ୍ଦିରେ ବି ଆଜ୍ ଖୁସି ଦିଶୁଥିଲା। ଆଉ 2 ବଛର ପରେ କାଏଁଟୁ ଦାଦାର ମୁହେଁ ମୁଇଁ ଆଜ୍ ଖୁସି ଦେଖି ପାରିଛେଁ। କାଏଁ ଲାଗି ଜାନଲୁ? ତୋର୍ ଲାଗି ଆଜି। ବୁଝଲୁ ରେ ଭାଇ, ଆଜ୍ ମୁଇଁ ଧନ୍ୟ ହେଇଗଲି ବୋ। କେନ୍ତା ବୋ ଦାଦା? ଆରେ ଆଜ୍ ଗଅଁତିଆ ଘରର୍ ଖାନା ଖାଇଛେଁ ନା। ହଁ। ଗଅଁତିଆ ଘରର୍ ଖାନା ଆଉ ତମର୍ ଖାନା ବି କାଣା ଫରକ୍ ରହେଲା ବୋ? କେନ୍ତା? ଆରେ ତୁଇ ବି ସେ ଖତରଟା ଖାଉଛୁ, ମୁଇଁ ବି ସେ ଖତରଟା ଖାଉଛୁ। ଆଉ ଅଲଗା କାଣା ହବ? ହଁ ତ। ତୋର୍ ଭାବନାକେ ବଦଲା। ହଁ। ବୁଝିଲୁ? ଆଉ ଭଲସେ ରହ। ହଁ। ତୋର୍ କିଛି ବି ସୁବିଧା ଅସୁବିଧା ହେବା, ହଁ, ତୁଇ ମତେ କହ। ହଁ, କହେମି। ବୁଝିଲୁ? ହଁ, କହେମି କି? ହେଁ? ହଁ। ଆଚ୍ଛା, ଇଟା ମତେ କିଛି ଅଛେ, ତୁଇ ରଖିଥା। ନାଇଁ ଗୋ। ରଖିଥା। ନାଇଁ। ଏ, ରଖିଥା। ଆଉ ବି ଯଦି ଦରକାର ପଡ଼ବା, ତୁଇ ମତେ କହ। ହେଲା? ହଁ। ହେଁ? ହଁ। ଆଚ୍ଛା, ମୁଇଁ ବାହାରଲି। ହଁ। ହେଁ? ହଁ। ବାହାରବ? ଚାଲ, ବାହାରୁଛୁ ତ? ହଁ, ଜୁହାର। ଜାନଲ ବୋ, ଆମର୍ ଜିତୁ ଯାଦୁ ଶିଖିଛେ, ଯାଦୁ। ସେ କଏଁଟୁ ଦଦାର୍ ମୁହେଁ 2 ବରଷ ପରେ ଆଜ୍ ମୁହେଁ ହସି ଫୁଟେଇ ଦେଲା। ହଁ। ଏ ଜିତୁ, ଏ ଟିକଲି ପାଣି ନେଇ ଆଉଛି କେଁ ଜି? ତୋତେ ଛୁଆ ବେଲୁ ଭଲ୍ ପାଏସି କେଁ ଜି ବୋ? ଆଉ ଆମର୍ ଜିତୁ ବି କାଣା କମ୍ ଆଏ ବୋଲଛୁ? ଏ, ବୋ, ଆଚ୍ଛା, ମୁଇଁ ଟିକେ ଆସୁଛି। ଟିକେ। ଟିକଲି। ଏ ଟିକଲି, ପାଏନ୍ ଟିକେ ଦେବୁ ଲୋ, କାଏଁ ପିଇମି? ପିଇ ନାଇଁ ଯେ। ମତେ ଦେଖିକରି ତୁଇ ଖୁସ୍ ନାଇଁ ନ କେଁ ଲୋ ଟିକଲି? ତୁଇ ତ କାହିଁ ବିଦେଶେ ରହେଲୁ, ଆର୍ କେନ୍ ଟିକଲିକେ ସୋର୍ କରିଛୁ କି କରବୁ? ଆରେ, ସବୁବେଲେ କରସି। କାଣା ବିଦେଶୁ ସବୁବେଲେ ଆନା ଜାନା କରି ହେସି? ଖାଲି ଯେଭେ ଆଏଲେ ଭଲ୍ ପାଏସି, ଭଲ୍ ପାଏସି କହେସୁ, ଆର୍ ପଲାସୁ ଯେ ବଛରେ ପରେ ଆଏସୁ। ଆରେ, ନୂଆଖାଇଟା ଆଏସି ବୋଲି ସିନା ମୁଇଁ ଆଏସି। ଆଉ ଏନ୍ତେ ବି ଏଛେନ୍ ମୋର୍ ପାଠପଢ଼ା ସରିଗଲା। ଏଛେନ୍ ମୁଇଁ ଗାଁ ଥି ରହେମି। ସମ୍ବଲପୁରେ ଚାକରି କରମି। ଯେ କାଏଁ ଲାଭ? ଚାକରି କରବୁ, ଚାକରି ବାଲି ଟୁକେଲଟେ ବିହା ହେବୁ। ଯେ ମତେ ସେଟା କାଏଁ ଯେ ଶୁନଉଛୁ? ଆରେ, ତତେ ଏଥିର୍ ଲାଗି ଶୁନଉଛେଁ ଯେ ମୋର୍ ଚାକରିଟା ହେଇଗଲେ ମା ବାପା ଠାନେ ବିହା କଥାଟା ପକାମି। ହେଇ ପକା, ଚାକରି ବାଲି ଟୁକେଲଟେ ଖୁଜି ଦେବେ ତ। ଆରେ ନାଇଁ ରେ ପାଗଲି, ତୋର୍ ମୋର୍ କଥା ପକାମି। ସତେ? ମୋର୍ ବାପା ଫେର୍ କାଣା କହେବେ ଯେ? ଆରେ ପାଗଲି, ତୁଇ ଏଟା ସବୁ ମୋର୍ ହାତେ ଛାଡ଼ି ଦେ ତ। ଆଚ୍ଛା, ତୁଇ ମତେ ଗୁଟେ କଥା କହ। ତୁଇ ରାଜି ଅଛୁ ତ? ଆଚ୍ଛା, ତୁଇ ମତେ କେତେ ଭଲ୍ ପାଏସୁ କହ ତ? ବହୁତ। ପହଲା ଦେଖାଥି ମନ୍ ହେଇଗଲା ପରଦେଶିଆ, ପହଲା ଦେଖାଥି ମନ୍ ହେଇଗଲା ପରଦେଶିଆ। ମନ୍ ଫରୁଆ ଖୋଲି କରି ଉଡ଼ିଗଲା ମନର୍ ସାରି, ରଙ୍ଗ ଫରୁଆ ଖୋଲି କରି ଉଡ଼ିଗଲା ମନର୍ ସାରି। ପାଇକରି ସଜନୀ ତୋର୍ ପହେଲା ଛୁଆଁ। ପହଲା ଦେଖାଥି ମନ୍ ହେଇଗଲା ପରଦେଶିଆ। ପହଲା ଦେଖାଥି ମନ୍ ହେଇଗଲା ପରଦେଶିଆ। ରଙ୍ଗ ଫରୁଆ ଖୋଲି କରି ଉଡ଼ିଗଲା ମନର୍ ସାରି। ରଙ୍ଗ ଫରୁଆ ଖୋଲି କରି ଉଡ଼ିଗଲା ମନର୍ ସାରି। ପାଇକରି ରସିଆ ତୋର୍ ପହେଲା ଛୁଆଁ। ପହଲା ଦେଖାଥି ମନ୍ ହେଇଗଲା ପରଦେଶିଆ। ପହଲା ଦେଖାଥି ମନ୍ ହେଇଗଲା ପରଦେଶିଆ। ମୋର ଛାକା, ତୁଇ ମୋର ରାନୀ। ସାରା ଜୀବନ ତତେ ରାଜା ଭଲ ପାଉଥିମି। ମୁଇଁ ହେଲେ ଜନ୍ ରେ, ତୁଇ ଚାନ୍ଦିନୀ। ସାରା ଜୀବନ ତତେ ରାଜା ଭଲ ପାଉଥିମି। ତୁଇ ହେଲେ ଜନ୍ ରେ, ମୁଇଁ ଚାନ୍ଦିନୀ। ସାଙ୍ଗେ ସାଙ୍ଗେ ରହିଥିମା ଦୁହେଁ ସଜନୀ। ଚୁରେଇ ନେଲୁ ତୁଇ ମୋର୍ ମନ, ଗୋଲାପୀ କଲୁ ମୋର୍ ରାତି ଦିନ। ଚୁରେଇ ନେଲୁ ତୁଇ ମୋର୍ ମନ, ଗୋଲାପୀ କଲୁ ମୋର୍ ରାତି ଦିନ। ଦିୱାନୀ କହିଲା ମତେ ସାରା ଦୁନିଆ। ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ହଁ, ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ହଁ, ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ଇ ଦୁନିଆ ଦେଖୁଥିବା ଆମର୍ କଥାନି। ହୋ, ପ୍ରେମ ଠାନୁ ବେଶୀ ଗା ତତେ ପ୍ରେମ କରମି। ଇ ଦୁନିଆ ଦେଖୁଥିବା ଆମର୍ କଥାନି। ତୋର୍ ଆଘନୁ ରାନୀ ଗା ମୁଇଁ ମରି ଯିମି। ଏତେ ଭଲ୍ ନାଇଁ ପା ମତେ, କେନ୍ତା ସହିମି। ନାଇଁ ହେଲା ଜାନି ସତେ ସଜନୀ, ଲଗେଇ ଦେଲୁ ଲୁଭା ମୋହନୀ। ନାଇଁ ହେଲା ଜାନି ସତେ ସଜନୀ, ଲଗେଇ ଦେଲୁ ଲୁଭା ମୋହନୀ। ତୋର ଦିବାନା କହେଲା ମତେ ସାରା ଦୁନିଆ। ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ରଙ୍ଗ ଫରୁଆ ଖୁଲି କରି ଉଡ଼ିଗଲା ମନର୍ ଶାରୀ। ରଙ୍ଗ ଫରୁଆ ଖୁଲି କରି ଉଡ଼ିଗଲା ମନର୍ ଶାରୀ। ପାଇ କରି ରସିଆ ତୋର୍ ପହେଲା ଛୁଆଁ। ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ହୋ, ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ହଁ, ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ହୋ, ପହେଲା ଦେଖାଥି ମନ୍ ହେଇଗଲା ପରଦେଶିଆ। ଇମା, ଡମରୁ ଦେଖିଦେଲାନ ଯେ। ଇ ଯାଇକରି ଗାଁ ଯାକର ସବକୁ କହିଦେବା, ମୋର୍ ବାକେ ବି କହିଦେବା, ମୁଇଁ ଫସି ଗଲି ଇଟା। ଏ ଟିକଲି, ତୁଇ ଘର୍ ଯା, ତୁଇ ଯା ଜଲଦି ଘର୍, ତୋର୍ ପଛେ ପଛେ ମୁଇଁ ଯାଉଛେଁ। ଯଦି କିଛି ଅସୁବିଧା ହେଲା, ମୁଇଁ ସବୁ ବୁଝମି। ଯା ତୁଇ ଯା, ତୁଇ ଯା। ଦାଦା! ଦାଦା! ଏ ଅର୍ଜୁନ ଦାଦା! ଦାଦା! ଯୁବା, କାଣା ହେଲା ବୋ ଭାଇ? ହାଁ? ହାଁ? ଇତି ଆ। କାଣା କରବୁ? ଆ ତ ତୁଇ। କାଣା କରବୁ? ଯା ଦେଖବୁ ତୋର୍ ଝିକେ, ଗାଁ ଜାକିର୍ ମୁହୁଁ କଲା କରୁଛେ। କାଣା ବଏଲୁ? ସେ ଗନ୍ତିଆର ପୁଅ ସାଙ୍ଗେ ବସିକିରି କଥା ଲାଗୁଛେ। ହେଁ? ବୋଲେ ସେ ତୋର ଝିକେ ତୁଇ ଦେଖବୁ କି ମୁଇଁ ଦେଖବି କହ? ଦେଖ, ତୁଇ ସମ୍ଲାବୁ ବୋଲେ ସମ୍ଲା, ନି ସମ୍ଲାବୁ ବୋଲେ ଚାଲଲି, ଛାଡ଼। ଆସୁ, ଆଜି ଆସୁ ଘରକେ। ଦେଖୁଛେ ନା ତାର। କେନକେ ଯାଇଛେ, ତାର ଉଡ଼ାନ କରୁଛେ। ଏଇ, ଆରେ ଅଟକ। ହ୍ୟାଲୋ, କାହିଁ ଯାଇଥିଲୁ? ନାଇଁ, ନାଇଁ, କାହିଁ ଯାଇଥିଲୁ ତୁଇ? ପାଏନ୍ ନେଇ ଯାଇଥିଲୁ କି ମୋର୍ ମୁହଁ କଳା କରବାର୍‌କେ ଯାଉଥିଲୁ? ହାଁ? ତା ଗନ୍ତିଆର ପୁଅକେ ତୁଇ ପସନ୍ଦ କରୁଛୁ ନାଇଁ? ତାର୍ ସାଙ୍ଗେ ସମାନ ହେବାର୍‌କେ ତୁଇ ଚାହୁଁଛୁ? ଏଇ। ନାଇଁ ଗୋ ବା, ଜିତୁ ଭେଟି ଦେଲା ତ, ହେଲା କଥା ଲାଗିଦେଲା। କାଁ ବଏଲୁ? କଥା ଲାଗିଦେଲୁ? ନାଇଁ, ନାଇଁ, କାଁ କଥାଟେ ଥିଲା ଯେ ତୁମେ ଦୁହି ଲୋକ ହେନୁ ଏକଲାରେ ବସିକରି କଥା ଲାଗୁଥିଲ? ହାଁ? ବା, ତତେ କଥାଟେ କହେମି। ନାଇଁ, ନାଇଁ, କାଣା କହେବୁ? ଜିତୁ ମତେ ଭଲ୍ ପାଏସି ଆଉ ମୁଇଁ ବି ତାହାକେ ମନ୍ କରସି। ହାଁ? ଆର୍ ଜିତୁ ମତେ ବିହା ହେମି ବୋଲି ତାକର୍ ଘରେ କଥା ହେମି ବୋଲି କହିଛେ। ଆରେ, ଗନ୍ତିଆର ପିଲାକେ ତୁଇ ପସନ୍ଦ କରୁଛୁ ନାଇଁ? ହେ ଗନ୍ତିଆ କେବେ ହେଲେ ହଁ ନାଇଁ ବୋଲେ। ଆରେ, ସେ କାହିଁ, ଆମେ କାହିଁ? ମାମୁଁ, ଏ ମାମୁଁ, ତମେ ବାପାର କଥା ଲାଗୁଛ ତ? ହଁ, ତୁମର ବାପାର କଥା ଲାଗୁଛେ। ଆରେ, ମୋର୍ ବାପାକେ ମୁଇଁ ବୁଝାମି ମାମୁଁ। ହଏ ହୋ ଭଞ୍ଜା, ତୁମେ ବୁଝି ନାଇଁ ପାରବାର୍ କେନ୍ତା? ହଏ ହୋ, ତୁମେ କାହିଁ, ଆମେ କାହିଁ, ହେଁ? ମୁଇଁ କାଁ ବୋଲି ଗାଁ ଲୋକ ମୁହଁ ଦେଖାମି, କାଁ ବୋଲି ବାଟ ଚାଲମି କହ ତ, ହେଁ? ଯେ ମାମୁଁ, ଛୁଆ ଦିନୁ ମୁଇଁ ଆଉ ଟିକଲି ଦୁହେଁ ଦୁହିଁକୁ ଭଲ୍ ପାଏସୁଁ। ଗାଁର ଲୋକ୍ ସବ୍ ଜାନିଛନ୍। ମାମୁଁ, ମୋର୍ ବାପାକେ କେନ୍ସି ଚାକରିଆନ ବହତ ଦରକାର ନାଇଁ। ମୋର୍ ବାପାକେ ଦରକାର ଗୁଟେ ଏନ୍ତା ବହୂ ଯେ କି ତାଙ୍କର ବୁଢ଼ା ବୟସେ ତାଙ୍କର ଦେଖରେଖ କରିପାରେ। ଓହୋ। ଆଚ୍ଛା ମାମୁଁ, ତମେ ମତେ ଗୁଟେ କଥା କୁହ, ତମେ ଟିକଲିର ଖୁସି ଚାହୁଁଛ କି ନି? ଆରେ ମୋର୍ ବାପାର କଥା ମୁଇଁ ବୁଝିମି ମାମୁଁ। ଆଚ୍ଛା, ତମେ ରାଜି ଅଛ କି ନି କହ ତ? ହଉ, ତୁମେ ଯଦି କହୁଛ ତୁମର ବାପାକେ ବୁଝାମି ବୋଲିକରି, ଆର୍ ତୁମର ଦୁହି ଲୋକ ଯଦି ପସନ୍ଦ କରାକରି ହେଇଛ, ଦେଖ, ଆଉ ମୁଇଁ କାଣା କର। ଆରେ ମାଖନ ବାବା। ଆରେ ଜିତୁ। ଜୁହାର ବୋ। ଜୁହାର, ଜୁହାର। କେନ୍ତା ଅଛୁ ବାବା? ବଢ଼ିଆ ଅଛୁ ଜିତୁ, ତୁଇ କେନ୍ତା ଅଛୁ? ମୁଇଁ ବି ବହୁତ ଭଲ୍ ଅଛେଁ। ବହୁତ ଦିନ ଦେଖିଲି ବୋ। ଆରେ ଆମର ସେ ପେଟୁ କାକା କେନ୍ତା ଅଛେ ବୋ? ସେ ତାର ମୁଣ୍ଡର ବାଲ୍ ଯେତ୍କି ପାଚିଛେ, ସେ ହେତ୍କି ଜୁଆନ ହଉଛେ ବୋ। ହଁ। ହଁ। ଆଉ ଆମର ଗାଁରେ ସବୁ କେନ୍ତା ଚାଲିଛେ? କାଣା ଆଉ ଚଲବା, ସବୁ ତ ବନ୍ଦ ବାନ୍ଦ ପଡ଼ିଛି। କରୋନା କରୋନା ବୋଲି ଡରେଇ ଦଉଛି। ଇଟା ଏବେ ଏବେ ବଜାର ଖୁଲଲା ଯେ, ସାଇଡ୍ କି ନେଇ ଯାଇଥିଲି। ହବ ମାଖନୁ ବାବା, ବଜାର ଯାଉଛୁ ପରେ ବୋ, ମାସ୍କଟା ପିନ୍ଧୁ ବୋଲେ ନାଇଁ ହେନ୍ତା? ଇ ବଜାରଟା ଖୁଲିଗଲା ବୋଲି କାଣା କରୋନାଟା ସରିଗଲା ଭାବୁଛୁ? ହେ। ମାସ୍କ ପିନ୍ଧ। ଧରିଛେଁ ବୋ, ବଜାରେ ପିନ୍ଧିଥିଲି। ପିନ୍ଧ, ପିନ୍ଧ, ପିନ୍ଧ। ଗାଁ ଖଡ଼ିକି ଆଇଲି ଯେ ଖୁଲିଦେଲି। ଗାଁ ଥି କାଁ କରୋନା, ସଭେ ତ ଗୁଟେ ଠାନେ ଅଛୁଁ। ଆଉ କମାନି ଧନେ ନାଇଁ ନା ବୋଲିକିରି କଥାଟା ଏଇଟା ପଡ଼ିଛି। ଆଉ ସବୁ ବନ୍ଦ ବାନ୍ଦ ହେଇକିରି ପଡ଼ିଛି, ଦେଖୁଛୁ ତ ଆଉ। ନାଇଁ, ଅଛେ, କରୋନା ଅଛେ, ଟିକେ ଦେଖି ଚାହିଁ। ଆଉ ଆଚ୍ଛା, କେନ୍ତା କାଣା କରୁଛ? ଆଉ 2-4 ଦିନ ତ ରହେଲା ନୂଆଖାଇ। କେନ୍ତା କାଣା କରୁଛ? କେନ୍ତା କାଣା ବୋଇଲେ କାଣା ବୋ? ଗଲା ବଛର ତ ଦେଖିଲୁ, ଲକଡାଉନ ସବୁ ବନ୍ଦ ବାନ୍ଦ ହେଇକିରି ପଡଲା। କିଏ ବି ନାଇଁ ଆଇଲେ। ଇ ବଛର ଆଇଛୁ ଯେତେବେଲେ ନୂଆଖାଇଟା ଏଥର ଧୁମଧାମ ସେ ମନାମା। ଆଉ ଗାଁ ଲୋକର ବି ଆଶାଟେ ଅଛି। ଏ ବୋ, ଇଟା ଆମର୍ ତିହାର୍ ଏ ବୋ, ଆମର୍ ସିଘା ତିହାର୍, ଆମର୍ ପରମ୍ପରା ଯେନ୍ତା ଅଛେ, ପୁରା ହେନ୍ତା ମନାମା। ଏ ବୁଆ, ସବୁ ତୋର୍ ହାତେ ଅଛି। ଗାଁ ଲୋକ୍ ତତେ ଆଶା କରିଛନ୍। ତୁଇ ଆଇଲୁ ନା ଜିତୁ, ଗାଁଟା ଗାଁ ବାଗିର୍ ଲାଗୁଛେ ବୋ। ଏ ବୋ, କେ ଏ ବୋ ହେ? ହେଟା କାର୍ତ୍ତିକର ପୁଅ ଡମରୁ ବୋ, ତାମିଲନାଡୁ 10 ବଛର ପରେ ଆଇଛେ। ଆଚ୍ଛା। ଆଉ ମଦ ପାନି ପିଇକିରି, ଆଉ ଥୁଡ଼େ ପଇସା ଆଣିଛେ ତ, ଯେ ନିଜେ ତ ମଦ ପାନି ପିଉଛେ, ଗାଁ କେତେ ଲୋକ ବି ବରବାଦ କରିଦେଲା। ଯେ ନାଇଁ ବୁଝାତ ହୋ ତାକେ। ଛାଡ଼ ବୋ, ସେ କାଣା ବଡ଼ ଲୋକର କଥା ମାନୁଛେ? ଦିନ ରାତ ତ ମଦ ପିଉଛେ। ଆଗେ କାଣା କହୁଛେ, କାଣା ଜାନି ପାରୁଛେ ବେଲେ? ଛାଡ଼, ଛାଡ଼, ଛାଡ଼। ଏ ଶଳାକେ ହେନ୍ତା ହିଁ ଦରକାର, ଏ ଶଳା ହେନ୍ତା ହିଁ ପଡ଼ିଥାଉ। ଟିକେ ସାପ କଣ୍ଟା ଚାବୁ ଯେ ଏ ଶଳା ମରିଯାଉ। ହବ ବାବା, ଯାହା କଲେ ବି ଗାଁର ପିଲାଟେ। ସାପ କଣ୍ଟାଟେ ଚାବି ଦେଲେ ନୂଆଖାଇଟେ କେନ୍ତା ମନାବା ବୋ? ହେଁ? ଯାଉଛେଁ, ମୁଇଁ ତାକେ ବୁଝାମି ଯାଉଛେଁ। ତୁଇ ଯା। ହଁ, ତୁଇ ଯା। ଦେଖ ସେନେ, ତୁଇ ବୁଝା। ହଁ। ଡମରୁ, ଏ ଡମରୁ। କିଏ ବେ? ଉଠ। କିଏ ବେ? ଚାଲ ଉଠ। ଚାଲ। ଏଇ! ବ, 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 ବ। କିଏ ବେ? ଓ, ଏ ଡମରୁ। ହଁ। କାଣା ହଉଛେ ଏଟା? ଜିତୁ? ଗଅଁତିଆର ପୁଅ ତ? ଚିହ୍ନୁଛ ତ ମତେ? ହଁ ବୋ, ଚିହ୍ନୁଛେଁ ତୋତେ। କାଁ ହଉଛେ ବୋ ତୁଇ? ଗାଁର ମାହୋଲଟା ବିଗଡ଼ାବାର୍ ଲାଗି ଚାହୁଁଛୁ କେଁ? ତାମିଲନାଡୁରୁ ଥୋଡ଼େ ପଇସା ଧରିକରି ଆଇଛୁ ଯେ। ହଁ। ନିଜକୁ ବଡ଼େଟେ ଲୋକ୍ ଭାବୁଛୁ କେଁ? କିଏ କାଣା କହେଲା ରେ ତୋତେ? ହେଁ? କିଏ କାଣା କହେଲା? ମତେ କିଏ କାଣା କହୁ ନାଇଁ କହୁ। ତୁଇ ଏ ଗାଁର ପିଲା ଦୁଇ ଚାରଟାକେ ବରବାଦ କରୁଛୁ। ତାକର ଘରକେ କିଏ ଦେଖବା? ଆରେ ତୋର ସିନେ ଆଗପଛ କେହି ନାଇଁ ନ। ତାକର ଘରର ଲୋକକେ କିଏ ଦେଖବା? ଆରେ ଆଗକେ ନୂଆଖାଇଟା ଆସୁଛେ। ଗାଁର ମାହୋଲଟା କେତେ ବଢ଼ିଆ ଅଛେ। ତୁଇ ଗାଁର ମାହୋଲକେ ବିଗଡ଼େଇ ଦେବାର୍ ଲାଗି ଚାହୁଁଛୁ। ତୁଇ ଲଟା ବୁଟା ଥି ପଡ଼ିଛୁ। କେନେ ସାପ୍ କଣ୍ଟାଟେ ଚାବି ଦେଲେ? କାଣଟେ ହେଇଗଲେ? ଆରେ ତୁଇ ଗାଁର ପିଲା ହୋ। ଯଦି ତତେ କାଣା ହେଇଗଲା ବେଲେ ଆମେ ନୂଆଖାଇଟେ କେନ୍ତା ମନାମା କହ ତ? ତୁଇ ବୁଝି ପାରୁଛୁ ତ? ପାରୁଛୁ ତ ବୁଝି? ତୁଇ ବୁଝି ପାରୁଛୁ ତ? ବୁଝୁଛେଁ ବୋ। ବୁଝୁଛେଁ ବୋ। କୁକୁର ଏ, କୁକୁର। ଏ ବୁଝି ପାରତେ ବୋ ଜିତୁ ମୁଇଁ ତତେ। ମାଫ କରିଦେ ବୋ ଜିତୁ। ନାଇଁ ବୋ। ଜିତୁ ମୁଇଁ ତତେ। କିଛି ନାଇଁ। ମାଫ କରିଦେ ବୋ ଜିତୁ। ଉଠ, ଉଠ, ଉଠ। କିଛି ନାଇଁ। ମାଫ କରିଦେ। ଉଠ ରେ ବେଟା, ଉଠ। ଉଠ। ଏ ଡମରୁ, ଇ ମଦ ପାନିକେ ଛାଡ଼। ଇ ମଦ ପାନି ନା ଦୁନିଆ ବରବାଦ କରିଦେସି। ତୁଇ ତ ବରବାଦ ହେବୁ ହେବୁ, ଆଉ ପାଞ୍ଚଟାକେ ବି ବରବାଦ କରିବୁ। ନାଇଁ ଗୋ ଜିତୁ, ନାଇଁ, ନାଇଁ। ତୁଇ ଚାହୁଁଛୁ କେଁ କହ ତ? ନାଇଁ, ବିଲକୁଲ ନାଇଁ, ବିଲକୁଲ ନାଇଁ, ବିଲକୁଲ ନାଇଁ। ଶୁନ ତ, ତୁଇ ଭଲସେ ରହ। ନୂଆଖାଇ ଦିନ ତୁଇ ଗାଁ ଖୁଲିକେ ଆ। ଆଏବି ବୋ। ଜୁହାର ବେ ଠାମା। ଆଏବି। କେନ୍ତା ହେଲେ ଆଏବି। ଆମର୍ ନୂଆଖାଇ। ଆମର୍ ତିହାର, ଆମର୍ ପରମ୍ପରା। ଆରେ ଆମେ ବାହାରେ ରହିଲା ବୋଲିକରି ଆମର୍ ପରମ୍ପରାକେ ଭୁଲି ଯିମା କେଁ? ନାଇଁ, ନାଇଁ। କେନ୍ତା ଭୁଲି ଯିବି ଆମର୍ ନୂଆଖାଇକେ ମୁଇଁ? ନାଇଁ ଭୁଲେ। ତୁଇ ଯେନ୍ତେ ହେଲେ ଆ। ଆଏବି ବୋ। ଆଏବୁ ତ? ଆଏବି, ଆଏବି, ଆଏବି। ବାପା, ଆଇଲୁ? ଆ, ବଇଛ। ହିସାବ କିତାବ ଟିକେ କରୁଥିଲି ହୋ। ଆଇଲୁ, ବୁଲି ବୁଲା କରି ଗାଁ? ହଁ। କେନ୍ତା ଲାଗଲା? ନିଜର ଗାଁ ନିଜର ମାଟି, ଭଲ୍ ନାଇଁ ଲାଗବା କେଁ ବାପା? ଯେ ବାପା। କାଁ କରୁଛୁ? ତମକୁ କିଛି ଗୁଟେ କହବାର୍ ଲାଗି ଚାହୁଁଥିଲି। କାଣା କହୁଛୁ, କହ। ସେ ଯେନ୍ ଗାଁ ମୁଡ଼ିଆ ଯେନ୍ ଅର୍ଜୁନ ମାମୁ, ତାଙ୍କର୍ ଝି ଟିକଲି। ହଁ, ଟିକଲି, ଜାନିଲି ଯେ, କାଁ ହେଲା? ଆମେ ଦୁଇ ଜଣ ଦୁଇ ଜଣକେ ପସନ୍ଦ କରା କରି ଅଛନ୍ ବାପା। ହେଁ? କାଁ କହିଲୁ? ତୁଇ ହେ ଅର୍ଜୁନର ଝିକେ ଭଲ ପାଉଛୁ? ଏ ଗାଁ ମାନର କଥା ଜାନିଛୁ କି ନାଇଁ ଜାନି? ଆରେ ରହ ତ, ସେ କାଣା କହୁଛେ ପହେଲା ଶୁନ୍। କାଣା କହୁଛୁ ତୁଇ ଭଲସେ କହ ତ। ଜି ବାପା, ମୁଇଁ ଚାହୁଁଛେ ଆମର୍ ଘରକେ ଏନ୍ତା ବରଟେ ଆସୁ, ଯେ କି ତୁମକୁ ଦୁଇ ଜଣକୁ ବୁଢ଼ା ବୟସେ ସକଲେ କରୁ। ଯାହା ହେଲେ ବି ଅର୍ଜୁନର ଝି ଏ। ଆରେ ଅର୍ଜୁନର ଝି ହେଲେ କାଁ ହେଲା? ସେ ବି ମତେ ବୁଆ ଲେଖେ ମାନସି, ଆଉ ମୁଇଁ ବି ତାହାକେ ଝି ଲେଖେ ମାନସି। ଅର୍ଜୁନଟା କାଣା ଖରାପ ଲୋକ କେଁ? ଆମର୍ ଜିତୁ କାଁ ବଏଲା ଶୁନଲୁ ତ? ଆମର୍ ବୁଢ଼ା ବୁଢ଼ୀ ବୟସେ କିଏ ସାହାରା ହେବା? ସେ ଆମର୍ ଚିନ୍ତା କରୁଛେ ଲୋ। ଦେଖ ମାଲତୀ, ମୁଇଁ ରାଜି ଅଛେ। ମୁଇଁ ଟିକଲିକେ ଛୁଆ ବେଲୁ ଚିହ୍ନିଛେ, ଆଉ ଅର୍ଜୁନକେ ବି ଚିହ୍ନିଛେ। ତୁଇ କାଁ ବୋଲଛୁ କହ। ହଁ, ଠିକ୍ ଅଛେ, ଦେଖ, ତମେ ଯେନ୍ତା ଭାବୁଛ ହେନ୍ତା କର। ଏ ବାପା। କାଁ ହେଲା? ଆଉ 2 ଦିନ ହେଲା କେଁ ନୂଆଖାଇ? ହଁ ପରେ। ଗାଁ ଯାଏ ସଜବାଜ ତ କିଛି ନାଇଁ ଦିଶେ। ଆରେ, ହେଇ କଥା ତ ଇଆଡ଼େ ବସିକରି ଭାବୁଥିଲି। ଏ ଜିତୁର ମା, ରାମୁକେ ପଠା ତ। ହଁ, ମୁଇଁ ପଠେଇ ଦଉଛେଁ, ରହ। ମୁଇଁ ଇହାଦେ ରାମୁକେ କହେମି ବୋଲୁଥିଲି। ଗାଁର ବଡ଼ ବଡ଼ଖା ମାନକୁ ସବକୁ ଖବର ଦେଇଦେବା। ଆଉ ଝାକରକେ ବି ଖବର ଦେବାର ପଡ଼ବା। ଝାକରକେ ଖବର ଦେଇଦେବା, ଆସିକରି ସଞ୍ଜ ବେଲେ ଆମର ଗାଁ ଖୁଲିଥି ବସବେ ସବେ ନୂଆଖାଇ ଲାଗି। ହଉ ବାବା, ତମେ ବସ, ତମେ ରାମୁକେ ପଠାବ, ମୁଇଁ ଭିତରକେ ଯାଉଛେ। ହଁ, ଯା, ଯା, ହଁ, ଯା, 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 ଯା। ରାମୁ, ଆଇଲୁ କି ନି ବୋ? ହଁ, ବାବା। ଶୁନ୍, ଯା ଯିବୁ, ଗାଁର ବଡ଼ ବଡ଼ଖା ମାନକୁ ସବକୁ କହିଦେବୁ, ଝାକରକେ ବି ଖବର କହିଦେବୁ। ଆଜି ସଞ୍ଜ ବେଲେ ଗାଁ ଖୁଲିଥି ସବେ ଠୋଲ ହେବେ, ନୂଆଖାଇ ଲାଗି କଥା ଲାଗ୍ମା, ବୁଝିଲୁ? ଠିକ୍ ଅଛି। ଯା କହିଦେବୁ, ଯା। ଠିକ୍ ଅଛି, କହୁଛି। ଜୁହାର। ଆଉ ସବୁ ପହଞ୍ଚିଲେ? ବଡ଼ ବଡ଼ ସବୁ ଗାଁର? ଏ ଦେ, ଗାଁର ତ ଏତେ ସବୁ ସିଆନ ସୁଜନ ମାନେ ଆସିଛନ୍। କାଏଁଥିର୍ ଲାଗି ଡାକଲୁ ଯେ ଆମକୁ କହ। ନୂଆଖାଇଟା ଆଉ 2 ଦିନ ରହେଲା ପରେ। ହଁ ଗଅଁତିଆ, କେନ୍ତା କର୍ମା ଯେ? କରୋନା ଲାଗି ରହିଛେ, ବର୍ଷା ଯେ ନାଇଁ, ଅଲଗା ବର୍ଷ ଯେନ୍ତା ନୂଆଖାଇ ହେସି, ଇ ବର୍ଷଟା ନୂଆଖାଇ କେନ୍ତା କର୍ମା, କାଣା କର୍ମା ଯେ? ଗଅଁତିଆ ତୁମେ ଡାକିଛ ଯେ ଆମେ ଆଇଛୁଁ, ସେଥିର୍ ବିଚାରଟା ତୁମେ ନିଜେ କର। କରୋନାଟା ଆଇଛେ ବୋଲିକରି 2 ବରଷ ହେଲାନ ନୂଆଖାଇଟା ହେଇ ନାଇଁ ପାରବାର୍ ଜୋରଦାର। ଗଲା ବଛର ବି କରୋନା ଲାଗି ଆମେ ସବୁ ନୂଆଖାଇ ଘରେ ଘରେ ଖାଏଲା ଆଉ ଘରେ ଘରେ ବସଲା। ସବୁ ଖୁଲି ଆଇଲାନ, ମନ୍ଦିର ଗୁଡ଼ି ବି ଖୁଲଲାନ, ବଜାର ହାଟ ବି ଖୁଲଲାନ। ଯେତେବେଲେ ବଜାର ହାଟଟା ଖୁଲି ଗଲାନ, ମନାମା ଟିକେ ଯେତ୍କି ଆମର ସରକାରର ନିର୍ଦ୍ଦେଶ ଅଛେ, ସେ ହିସାବେ ଆମେ ନୂଆଖାଇଟା ମନାମା। ପଣ୍ଡିତ ଆଜ୍ଞା ଲଗନ ଭରିକରି ଯେନ୍ ଦେଇଛନ୍, ସେ ଲଗନ ଆନିକରି ଆଇଛ? ହଁ, ଗଅଁତିଆ, ଆନିଛେଁ। ଆନ ଦେଖୁନ୍। ପଣ୍ଡିତ ଆଜ୍ଞା ଦେଇଛନ୍। ତ ଭାଇମାନେ ସମସ୍ତେ ଶୁନ, ଇ ଭୁଦୋ ମାସର ପଞ୍ଚମୀ ତିଥି ଶନିବାର ଦିନ 11 ତାରିଖ ସକାଲେ 10:15ରୁ 10:25 ଭିତରେ ମା ସମଲେଇ ଠାନେ ନୂଆ ଚାଉଲ ଭୋଗ ଲାଗ୍ବା। ତ ଝାକର, ବୁଝି ପାରଲୁ? ହଁ ଗଅଁତିଆ। ଘରେ ଘରେ ଯାଇକରି ଖବର ଦେଇଦେବୁ। ହଁ ଗଅଁତିଆ। ଆଉ ନୂଆ ଚାଉଲ ବି ଘରେ ଘରେ ଦେଇଦେବୁ। ହଁ ଗଅଁତିଆ, ସବୁ ଘରେ ଚାଉଲ ବି ପହଞ୍ଚେଇ। ଦେଖ ଭାଇମାନେ, ସରକାରର ନିୟମଟା ପାଳନ କରିକରି ନୂଆଖାଇଟା ମନାଅ। ମନ୍ଦିର ଗୁଡ଼ି ଖୁଲିଦେଲା, ମନ୍ଦିର ଗୁଡ଼ିନ ପୂଜା କର୍ମା, ମା ସମଲେଇନ ଆମର ନୂଆ ଧାନ ଲଗାମା, ଲେକିନ୍ ବଜା ବଜାଟା ନାଇଁ ବଜଉ। ଘରେ ଘରେ ନୂଆ ଖାଏମା। ନୂଆ ଖାଇସାରଲେ ଆମର ଯେନ୍ତା ଆମର ପରମ୍ପରା ଅଛେ, ଆମର ସଂସ୍କୃତି ଅଛେ, ଗାଁ ଖୁଲିକେ ଆଏମା, ସଭେ ଜୁହାର ଭେଟ୍ ହେମା। ଆମର ନୂଆଖାଇଟା ଆମର ସିହା ତିହାର୍ ଏ ପରେ, ଜୁହାର ଭେଟ୍ଟା ନାଇଁ ହେଲେ ଆଉ ମଜା ଲାଗ୍ବା କେଁ? ଠିକ୍ କହୁଛ। ତ ଇଟା ସବୁ ସ୍ଥିର ହେଲା ଆମର ସଭାରେ। ସଭେ ନୂଆଖାଇରେ ସଜବାଜ କର। ଆଉ ସଭାକେ ଏତ୍କିରେ ସରୁଁ, ଆଉ ନିଜ ନିଜ ଘରକେ ଯାଉଁ। ନୂଆଖାଇ ଦିନ ଫେର୍ ଭେଟ୍ଘାଟ୍ ହେମା। ହଉ, ବଢ଼ିଆ ଜୁହାର। ଘରେ ଅଛ କେଁ? ନୂଆ ଧାନ ନିଅ। ଘରେ ଅଛ କେଁ? ନୂଆ ଧାନ ନିଅ। ଘରେ ଅଛ କେଁ? ନୂଆ ଧାନ ନିଅ। ତୋର୍ ନାଁ ଥି ମା ପାଉଛେଁ ସଖା ଲୋ, ତୋର୍ଟାକେ ବୁଡ଼େ ବେଲ। ତୋର୍ ନାଁ ଥି ମା ପାଉଛେଁ ସଖା ଲୋ, ତୋର୍ଟାକେ। ତାହେଲେ ଇଏ ମନ ଦୁଃଖ କରିଛ? କାଁ କରବୁ ବାବୁ ଜିତୁ? ନୂଆଖାଇଟା ନୂଆଖାଇ ବାଗିର୍ ନାଇଁ ଲାଗ୍ଲା। ବଜା ନାଇଁ କି ଗଜା ନାଇଁ, ଆମର୍ ପରମ୍ପରାଟା ଆଉ ପରମ୍ପରା ବାଗିର୍ ନାଇଁ ଲାଗ୍ବାର୍ ବୋ ବାବୁ। ତମେ ଧାକୁଲେଇକେ ଚାଲ ନ। ହଉ, ସବୁ ବ୍ୟବସ୍ଥା କରୁଛେଁ। ହଉ, ଯାଉଁ। ଚାଲ, ଚାଲ, ଚାଲ। ଜୁହାର ଗୋ ଭାଇ। ଜୁହାର, ଜୁହାର। ଆଉ କାଣା ଖବର? ଖବର ଆଉ କାଣା? ଗଲା ବର୍ଷ ଯେନ୍ତା ସୁଖା ହେଇଥିଲା, ଇ ବର୍ଷ ବି ତ ହେନ୍ତା ସୁଖା ହେଇକିନା ଅଛେ। ଆଚ୍ଛା। ନାଚ୍ ଗାନା ଟିକେ ହେତା ବେଲେ ଭଲ୍ ଲାଗତା। ଆଚ୍ଛା। ଆସିଲା। ଠିକ୍ ତ କହୁଛୁ। ରସିଆ ବାବା ତ ମରିଗଲା। ଆଚ୍ଛା, କଣ୍ଠ ତ ବଜଉଛି। ହେଁ? ଏ ସୁନୀ, ଚଲ ତମେ କଣ୍ଠ ଦାଦାକେ ଡାକିଦେବ ଯେ, ସେ ବଜାବା। ତମେ ଚଲ, ବଜାବା। ଏ ଦାଦା, ହେଁ? ତୋର ବଜା କଜା ଧରିକିରି ଚାଲ ତ। କେନ୍ କେ? ଗାଁ ଖୁଲି କେ? ନାଇଁ ବୋ, ଗଅଁତିଆ ଏଥର ମନା କରିଛେ ବଜାବାର୍ ଲାଗି ବୋ। ବାପା ମନା କରିଛନ୍? ହଁ। ବାପା ମନା କରିଛନ୍? ହଁ। ଆରେ ତୁଇ ବଜା କଜା ଧରିକିରି ଚାଲ ତ। ଏ ଭାଇ ମାନେ, ଚାଲ, ମୁଇଁ ମୋର୍ ବାପାକେ ବୁଝେଇକରି ଆସୁଛି। ଚାଲ, ତମେ ମାନେ ଚାଲ, ସବୁ, ସବୁ। ବେଲେ ଇଥର ମୁଇଁ ବଜା ବଜାମି? ହଁ ବୋ। ହେଁ? ବେଲେ ଗଅଁତିଆର କଥା ତୁଇ ବୁଝବୁ? ମତେ ଠେର୍ ଦେ। ମୁଇଁ ବଜାମି। ଦେଖ ଏକା, ବୁଝବୁ ଏକା, ହେଁ? ମୁଇଁ ବଜାମି ବୋ, ମୁଇଁ ବଜାମି। ତମେ କରୁଛ? ସଭେ ଭଲେ ଭଲେ ନୂଆ ଖାଇଲ ତ ବୋ? ଏ କାଟୁ? ଦେଖ, ଜିତୁ ସବୁ କହି ସାରଲାନ ମତେ। ଏ ଗାଁର ଲୋକର ଖୁସି ମୋର ଖୁସି ଆଏ ବୋ। ଦେଖ, ବଜାର ହାଟ ସବୁ ଖୁଲଲାନ, ମନ୍ଦିର ଗୁଡ଼ି ଖୁଜଲାନ। ଆମର ପରମ୍ପରା, ଆମର ତିହାରଟା ଆମେ ଦିନେ ମାନିଦେଲେ କାଣା ହେବା ବୋ? ମୋର ପୁଅ ମତେ ବୁଝେଇ ସାରଲାନ ବୋ। ହଁ। ହଁ। ଆଉ କାଣା ଦେଖଲୁ? ବଜା ସିନେ ବୋ। ବଜାମି? ହଁ, ବଜା। ହଁ, ଯାଉଛେଁ। ଶିରାବନ ଗଲା, ଆଏଲା ରେ ଭୁଦ ମାସ, ଲସଲସିଆ ଶାଗୁଆ ଖେତେ, ଧାନ ଫୁଲିଆ ବାସ। ଆଷାଢ଼ ଶିରାବନ ଗଲା, ଆଏଲା ରେ ଭୁଦ ମାସ, ଲସଲସିଆ ଶାଗୁଆ ଖେତେ, ଧାନ ଫୁଲିଆ ବାସ। ଦଲଦଲିଆ ଡପ୍ପାନୁ ପାଏନ୍ ଦୁଲେ, ଇହାଦେ ଖରା, ଇହାଦେ ପାନି, ଖରା ପାଏନ୍ ଢୁଲେ। ଦଲଦଲିଆ ଡପ୍ପାନୁ ପାଏନ୍ ଦୁଲେ, ଇହାଦେ ଖରା, ଇହାଦେ ପାନି, ଖରା ପାଏନ୍ ଢୁଲେ। ମା ସମଲେଇ ଲୀଲା ଖେଲା, ମା ଲକ୍ଷ୍ମୀ ହେଇ ଅରନ ଦେଲା। ମା ସମଲେଇ ଲୀଲା ଖେଲା, ମା ଲକ୍ଷ୍ମୀ ହେଇ ଅରନ ଦେଲା। ମନଟା ନାଚିଗଲା। ଆମର ଶିଘା ତିହାର ବାହାର ନୂଆଖାଇ ଆଏଲା। ଆମର ଶିଘା ତିହାର ବାହାର ନୂଆଖାଇ ଆଏଲା। ଯିଏ ଯହିଁ ଥିଲେ ଆଝିରି ଦିନେ ଗା ସଭେ ଠୁଲ୍ ଗାଁ ଠାନେ। ଗାଁ ମାଏଟ୍ ଡାକ୍ ଦେଇଛେ ହୋ ନୂଆଖାଇ ବାହାନାନେ। ଦିନେ ଗା, ସଭେ ଢୁଲ୍ ଗାଁ ଠାନେ। ଗାଁ ମାଏଟ୍ ଡାକ୍ ଦେଇଛେ ହୋ, ନୂଆଖାଇର୍ ବାହାନାନେ। ଘର୍ ପରିଛେ, ଗାଁ ପରିଛେ, ଲାଗୁଛେ ସୁନ୍ଦର। ମହକୁ ଅଛେ ପରବାଟେ ହେଇଛେ ବତର। ଘର୍ ପରିଛେ, ଗାଁ ପରିଛେ, ଲାଗୁଛେ ସୁନ୍ଦର। ମହକୁ ଅଛେ ପରବାଟେ ହେଇଛେ ବତର। ଚାଷୀର୍ ଖେତେ ହେଉଛେ ପୂଜା, ଇଷ୍ଟ ଦେବୀର୍ ହେଉଛେ ପୂଜା। ଚାଷୀର୍ ଖେତେ ହେଉଛେ ପୂଜା, ଇଷ୍ଟ ଦେବୀର୍ ହେଉଛେ ପୂଜା। ନୂଆ ଲଗନେ ଭାଲା। ଆମର୍ ସିଘାଁ ତିହାର୍ ବାହାର୍ ନୂଆଖାଇ ଆଏଲା। ଆମର୍ ସିଘାଁ ତିହାର୍ ବାହାର୍ ନୂଆଖାଇ ଆଏଲା। ମାର୍ ଠାନେ ନୂଆ ଅରନ ଲଗେଇ ହୋ, କୁଟୁମ୍ ବସିଆ ଖାଏମା। ବଡ଼କୁ ମୁଢ଼ିଆ, ସାନ୍କୁ ଆଦର ହୋ, ଭାଗ୍ ଦିଆ ନିଆ ହେମା। ମାର୍ ଠାନେ ନୂଆ ଅରନ ଲଗେଇ ହୋ, କୁଟୁମ୍ ବସିଆ ଖାଏମା। ବଡ଼କୁ ମୁଢ଼ିଆ, ସାନ୍କୁ ଆଦର ହୋ, ଭାଗ୍ ଦିଆ ନିଆ ହେମା। ଖେଲି ବୁଲି ନାଚି ଗାଇ ଦୁଲକୁ ଗାଁ ପରା, ନୂଆଖାଇ ଦିନ ପେଟ୍ ଭରଲେ ମିଲସି ବଛର ସାରା। ଖେଲି ବୁଲି ନାଚି ଗାଇ ଦୁଲକୁ ଗାଁ ପରା, ନୂଆଖାଇ ଦିନ ପେଟ୍ ଭରଲେ ମିଲସି ବଛର ସାରା। ନୂଆଖାଇର୍ ମହନି ଲାଗେଲା, ନୂଆ ଭାବେ ସମକୁ ବାନ୍ଧେଲା। ନୂଆଖାଇର୍ ମହନି ଲାଗେଲା, ନୂଆ ଭାବେ ସମକୁ ବାନ୍ଧେଲା। ଦିନେ ଗଲେ ବଛରେ ଗଲା। ଆମର୍ ସିଘାଁ ତିହାର୍ ବାହାର୍ ନୂଆଖାଇ ଆଏଲା। ଆମର୍ ସିଘାଁ ତିହାର୍ ବାହାର୍ ନୂଆଖାଇ ଆଏଲା। ଆମର୍ ସିଘାଁ ତିହାର୍ ବାହାର୍ ନୂଆଖାଇ ଆଏଲା। ଆମର୍ ସିଘାଁ ତିହାର୍ ବାହାର୍ ନୂଆଖାଇ ଆଏଲା।